ଆଜି ଆମର୍ ସମ୍ବଲପୁରର ଯେତ୍କି ବି ଦୁର୍ଗା ମଣ୍ଡପର ପୂଜା ହଉଛେ, ଯେତ୍କି ବି ମେଢ଼ ବନା ହେଇଛେ, ଯେତେ ଜାଗାରେ ବି ହଉଛେ, ସବୁ ଜିନିଷର ଦେଖେଇଛେଁ। ଆପଣମାନେ ଦେଖୁନ୍ କେନ୍ ଜାଗାକେ କେତେବେଳେ କେନ୍ତିକିରି ପହଞ୍ଚି ପାରବେ, ଆଉ କେନ୍ ଜାଗାରେ ଭିଡ଼ ରହେବା, କେନ୍ତିକିରି ଆପଣ ଗଲେ ଜଲ୍ଦି ଆଉ ଭଲ୍ ଦର୍ଶନ କରିପାରବେ ମା'ଙ୍କର, ଆଉ ସବୁ ଜାଗା ଆପଣମାନେ ବୁଲି ପାରବେ, ସେ ବିଷୟରେ ଡିଟେଲ୍ସଟା ମୁଇଁ ବତେଇଛେଁ ଭିଡ଼ିଓରେ। ତ ଭିଡ଼ିଓଟା ଆପଣମାନେ ଦେଖୁନ୍, ଭଲ୍ ଲାଗ୍ବା ବୋଲି ମୋର୍ ଆଶା ଏ। ଆଉ ଆପଣମାନଙ୍କୁ ଆଉ ଆପଣଙ୍କ ସହପରିବାରକେ ମୋର୍ ତରଫ ଆଡ଼ୁ ଦୁର୍ଗା ପୂଜାର ହାର୍ଦ୍ଦିକ ଅଭିନନ୍ଦନ। ତାହେଲେ ଚାଲୁନ୍ ଭିଡ଼ିଓକେ ଷ୍ଟାର୍ଟ କର୍ମା ଆଉ ଭିଡ଼ିଓର ବି ମଜା ନେମା। ଭାଇମାନେ, ଭିଡ଼ିଓ ଆମେ ଏବେ ଷ୍ଟାର୍ଟ କର୍ମା ଧନୁପାଲି ଛକ୍ନୁ, ଯେନ୍ ଆପଣମାନେ ସାମ୍ନାରେ ଦେଖିପାରୁଛନ୍, ଇଟା ଆମର୍ ଧନୁପାଲି ଛକ୍ର ମେଢ଼ ଏ। ଆଉ ଇଟା ତାର୍ ଏଣ୍ଟେରିୟର ଏ। ଆପଣମାନେ ଦେଖୁନ୍, ରାଜମହଲ ଷ୍ଟାଇଲରେ ବନା ହେଇଛେ ଆଉ କାଫି ସୁନ୍ଦର ହେଇଛେ। ଜେନେରାଲି ଧନୁପାଲି ଆଉ ଗୋବିନ୍ଦତଳାଟା ମୁଖ୍ୟ ଆକର୍ଷଣ ହେସି ଆମର୍ ସମ୍ବଲପୁରର ଦୁର୍ଗା ପୂଜା ଅବସରରେ। ତ କାଫି ଭଲ୍ ହେଇଛେ ଏ ବର୍ଷ ଧନୁପାଲିର। ଆଉ ଏବେ ଯେନ୍ଟା ଦେଖିପାରୁଛନ୍, ଇଟା ଆମର୍ ଗୋବିନ୍ଦତଳାର ଏ। ଆଉ ଗୋବିନ୍ଦତଳା ଯେନ୍ତା କି କହେଲି, ବହୁତ ବଢ଼ିଆ, ସବୁ ବର୍ଷ ଲେଖେ ବହୁତ ବଢ଼ିଆ ସୁନ୍ଦର ହିସାବେ କରସନ୍। ଆଉ ମତେ ତ ବହୁତ ବଢ଼ିଆ ଲାଗଲା। ଆଉ ଆପଣମାନେ ବି ଦେଖୁନ୍, ୟାର୍ ଏଣ୍ଟେରିୟରଟା ବହୁତ ସୁନ୍ଦର ହେଇଛେ। ଆଉ ଚାଲୁନ୍ ଭିତରକେ ମୁଇଁ ଆପଣଙ୍କୁ ଯାଇକିରି ବି ଦେଖଉଛେଁ। ଦେଖୁନ୍, ଲାଇଟିଂ ଆଉ ଯେନ୍ କଳାକୃତି ଗୁଡ଼ାକ ବି ହେଇଛେ, କାଫି ସୁନ୍ଦର ହେଇଛେ। ଆଉ ମେନ୍ କରି ତାର୍ ଯଦି ଆପଣମାନେ ସିଲିଂଟା ଦେଖିବେ, ମୁଇଁ ଆପଣଙ୍କୁ କ୍ୟାମେରା ଉପରେ କରି ଦେଖଉଛେଁ, ଦେଖୁନ୍ ଏଦେ। ସିଲିଂଟା ବି ବହୁତ ସୁନ୍ଦର, ବହୁତ ବଢ଼ିଆ ହିସାବେ ଡେକୋରେଟ୍ କରାହେଇଛେ। ଆଉ ସବୁ ବର୍ଷ ପରି ଆମ ଗୋବିନ୍ଦତଳାରେ ଲଟେରୀର ବି ସିଷ୍ଟମ୍ କରାହେଇଛେ, ଯେନ୍ଟା କି ଗୁଟେ ଲଟେରୀକେ 50 ରୁପିସ୍ ଓନ୍ଲି। ତ ଆପଣମାନେ ଯେବେ ବି ଆସବେ ଗୋବିନ୍ଦତଳା ଦର୍ଶନ କରି, ଲଟେରୀଟେ ନିଶ୍ଚିତ ଭାବରେ କାଟବେ ଆଉ ଆପଣଙ୍କ ଭାଗ୍ୟ ପରୀକ୍ଷା କରିପାରିବେ। ତାହେଲେ ଫେର୍ ଆମେ ଯାଉଁ ଆଗକେ ବଢ଼ମା। ଆଉ ଏବେ ଆମେ ଆପଣଙ୍କୁ ଦେଖୁନ୍ ଦେଖଉଛେଁ, ଇଟା ହଉଛେ ଆମର୍ ଜେଲ୍ ଛକର ମଣ୍ଡପଟା ଏ। ତ ଇନୁ ବେଶୀ ବଡ଼ ଆକାରେ ତ ନାଇଁ କରାହେଇ, ବାକି ଆପଣ ମାନେ ବାହାରର ଯେନ୍ ଲିଚୁ ଲାଇଟ୍ ଡେକୋରେସନ୍ ଗୁଡ଼ାକ ରାତି ଦେଖିବେ, ବହୁତ ସୁନ୍ଦର ଲାଗ୍ବା ଆପଣଙ୍କୁ। ଆଉ ଏବେ ଯେନ୍ଟା ଦେଖିପାରୁଛନ୍, ଇଟା ହଉଛେ ଆମର୍ ଜିଲ୍ଲା ସ୍କୁଲ ଛକର ଏ। ଆଉ ବହୁତ ବଢ଼ିଆ ସୁନ୍ଦର ଭାବରେ ଇନୁ ବି କରାହେଇଛେ। ଆଉ ଏବେ ଯେନ୍ଟା ଦେଖୁଛନ୍, ଇଟା ହଉଛେ ଆମର୍ ସାକ୍ଷୀପଡ଼ାର ଏ। ତ କମ୍ପ୍ଲିଟଲି ଇଟା ଗୁଟେ ରାଜମହଲ ଡିଜାଇନରେ କରାହେଇଛେ, ଆଉ ଟୋଟାଲି ସୁନାର ଡିଜାଇନଟା ନିଆ ହେଇଛେ। ରାତି ଲାଇଟିଂ ହେଲେ ଇଟା ବହୁତ ସୁନ୍ଦର ଦେଖାଯାଉଛେ, ଆଉ ତାକେ ଗଲା ବେଲେ ବି ଯେତ୍କି ଲାଇଟିଂ ହେଇଛେ, ବହୁତ ବଢ଼ିଆ ସୁନ୍ଦର ହେଇଛେ। ଆଉ ଏବେ ମୁଇଁ ଆପଣଙ୍କୁ ଦେଖଉଛେ ଆମର୍ ଲକ୍ଷ୍ମୀ ଟକିଜ୍ ଚକ୍ର। ଲକ୍ଷ୍ମୀ ଟକିଜ୍ ଛକ୍ ଜେନେରାଲି ସବୁ ବର୍ଷ କରି ଆସୁଛନ୍ ସେମ୍ ଜାଗାରେ ନ। ଆଉ ୟାର୍ ଡିଜାଇନଟା ଦେଖୁନ୍, କାଫି ଉଚ୍ଚା କରିଛନ୍ ଏମାନେ। ଚଉଡ଼ା ଖାସ୍ ତ ହେତେ ନାଇଁ ହେଇ, ବାକି ଉଚ୍ଚା ବହୁତ ଉଚ୍ଚା ହେଇଛେ। ଆଉ ବହୁତ ସୁନ୍ଦର ଭାବରେ ବି ଇନୁ କରାହେଇଛେ। ତ ଏବେ ଆଗକେ ମୁଇଁ ପଳେଇ ଆଇଛେଁ ଆମର ମୁଦିପଡ଼ାର ଯେନ୍ ସୁଇମିଂ ପୁଲ୍ ଅଛେ ତାର୍ ସାମ୍ନାଟା। ଆଉ ଇନୁ ବି ସବୁ ବର୍ଷ ବହୁତ ବଢ଼ିଆ ଅଲଗା ଅଲଗା ଡିଜାଇନ ମାନେ ନେସନ୍। ଆଉ ଇ ବର୍ଷ ବି ଯେନ୍ ଡିଜାଇନ ନେଇଛନ୍, ମତେ ବହୁତ ପସନ୍ଦ ଲାଗଲା। ଆଉ ଏବେ ଆପଣମାନେ ଯେନ୍ ଦେଖିପାରୁଛନ୍, ଦେଖୁନ୍, ଇଟା ହଉଛେ ଆମର୍ ଚେରୁଆପଡ଼ାର ଏ। ତ ଚେରୁଆପଡ଼ାର ବି କାଫି ସୁନ୍ଦର ହିସାବେ ବହୁତ ବଢ଼ିଆ ଡିଜାଇନ କରାହେଇଛେ, ଇ ବର୍ଷ ନିଆ ହେଇଛେ। ଆଉ ମନମୋହକ ବହୁତ ଅଛେ, ଏନ୍ତା ସିଢ଼ି ଟାଇପର କରାହେଇଛେ। ତ ଆପଣମାନେ ଯେବେ ଆସବେ, ଟିକେ ଧ୍ୟାନ ଦେଇକରି ଚଢ଼ବେ, ବାକି କାଫି ସୁନ୍ଦର ହେଇଛେ। ଆଉ ଏବେ ଯେନ୍ଟା ଦେଖିପାରୁଛନ୍ ଆପଣମାନେ, ମୁଦିପଡ଼ାର ମା ଦୁର୍ଗାଙ୍କର ଯେନ୍ ମନ୍ଦିର ପାହାଡ଼ ଉପରେ ଅଛେ, ସେଇଟା ହି ଏ। ଆଉ ସବୁ ବର୍ଷ ଲେଖେ ଇନୁ ବି କାଫି ଡିଜାଇନ କରାହେଇଛେ, କଲର କରାହେଇଛେ। ବାକି ଅଲଗା ବର୍ଷ କାଫି ଷ୍ଟାଚୁ ଗୁଡ଼ାକ କରାହେଇଥିସି, ବାକି ଇ ବର୍ଷ ମତେ ହେତେ ଜିନିଷ ଦେଖବାର୍ ଲାଗି ନାଇଁ ମିଲଲା। ସେ କିଛି ବି ରିଜନ ହେଇଥାଇପାରେ, ବାକି କାଫି ସୁନ୍ଦର ସଜା ହେଇଛେ। ଆଉ ଏବେ ଗାର୍ଡେନ ବି ବନା ହେଇଛେ, ଛୁଆମାନେ ଯେନ୍ତା ଖେଲୁଛନ୍। ବାକି ସନ୍ଧ୍ୟାରେ ଯଦି ଆସବେ ବେଲେ ଇନୁ ପ୍ରଚୁର ପରିମାଣରେ ଭିଡ଼ ଆପଣଙ୍କୁ ଦେଖବାର୍ ଲାଗି ମିଲବା। ଆଉ ଗୁଟେ ଜିନିଷ ମୁଇଁ ଆପଣଙ୍କୁ କହିଦଉଛେଁ, ଯେହେତୁ ଆମର୍ ସମ୍ବଲପୁରରେ କାଫି ଭିଡ଼ ହେସି, ଗୋବିନ୍ଦତଳା ଧନୁପାଲି ଏରିଆ ପ୍ଲସ୍ ଆମର୍ ଇ ମୁଦିପଡ଼ା ଏରିଆଟା କାଫି ଭିଡ଼ ହେସି, ଆଉ ଆପଣଙ୍କର ଅଇଁଠାପାଲି ଏରିଆ ବି ବହୁତ ଭିଡ଼ ଦେଖବାର୍ ଲାଗି ମିଲସି। ଆଉ ପ୍ଲସ୍ ଆପଣଙ୍କର ଯେନ୍ ଫ୍ଲାଏଓଭର ତଲେ ଫାଟକଟା କାଫି ଭିଡ଼ ଆପଣଙ୍କୁ ଦେଖବାର୍ ଲାଗି ମିଲସି। ତ ମୁଇଁ ଆପଣଙ୍କୁ କିଛି ଗୁଟେ ଆଇଡ଼ିଆ ଦେଇ ଦଉଛେଁ, ଯେନ୍ତା କି ଇ ହିସାବେ ଆପଣମାନେ ଯଦି ଦେଖବେ, ସବୁ ଜିନିଷକେ କଭର କରିପାରବେ। ତ ଗୋବିନ୍ଦତଳା ଧନୁପାଲିକେ ଆପଣମାନେ ୱାନ୍ ଡେ ରଖୁନ୍, କାରଣ କାଫି ଭିଡ଼ ଅଛେ ଯିବା ଆସିବା କରବାରେ, ଆଉ ଟ୍ରାଫିକ୍ ବି କାଫି ଜାମ୍ ହେସି। ଆଉ ଏବେ ଯେନ୍ଟା ଆପଣମାନେ ଦେଖିପାରୁଛନ୍, ଦେଖୁନ୍, ଇଟା ହଉଛେ ଆମର୍ ଯେନ୍ ଚର୍ଚ୍ଚ ଅଛେ GM college ଛକେ ପଛକେ ଟିକେ, ଇ ଜାଗାରେ ରଥ ଡିଜାଇନର କରାହେଇଛେ। ଆଉ ଇ ଜାଗାଟା ଦେଖୁନ୍, ଏବେ ଆମର୍ ଇସ୍ରୋ ଯେନ୍ ଚନ୍ଦ୍ରୟାନ ଛଡ଼ା ହେଇଥିଲା କିଛି ମାସ ଆଗରୁ, ତାର୍ ଡିଜାଇନଟା ଇନୁ ନିଆ ହେଇଛେ, ମଡେଲଟା, ଯେନ୍ଟା କି ବହୁତ ଫେମସ୍ ହେଉଛି ଆଉ ନ୍ୟୁଜ୍ରେ ବି ତାର୍ ଡିଟେଲ୍ସ ମାନେ ଆସୁଛେ। ଆଉ ମୁଇଁ ଭିତରକେ ବି ଆପଣଙ୍କୁ ଏବେ ନେଇକରି ଯାଉଛେଁ। ଆଉ ଦେଖାମି। ଇ ଜାଗାରେ ବି ବହୁତ ପରିମାଣରେ ଭିଡ଼ ହେସି। ଆଉ ଇ ବର୍ଷ ତ ମୁଇଁ ଭାବୁଛେଁ ଇ ଜିନିଷଟା ଦେଖବାର୍ ଲାଗି ଆମର୍ ସମ୍ବଲପୁରରୁ କାଣା, ସମ୍ବଲପୁର ବାହାରୁ ବି ଲୋକମାନେ ନିଶ୍ଚିତ ଭାବରେ ଆସବେ। ଆଉ କାଫି ବହୁତ ବଢ଼ିଆ ସୁନ୍ଦର ହେଇଛେ ଜାଗାଟା। ମୁଇଁ ଆପଣଙ୍କୁ ଭିତରକେ ଏବେ ନେଇକରି ଯିମି, ଆପଣମାନେ ଦେଖିବେ। ଆଉ ଆପଣମାନେ ଇ ଜାଗାରେ ପାଖାପାଖି ଆପଣଙ୍କୁ 2-2.5 ଘଣ୍ଟା ଖଣ୍ଡେ ଲାଗିଯିବା। ତ ଆପଣମାନେ ଯେତେବେଳେ ଫାଟକଟା ଦେଖିବେ ଆଉ ଅଇଁଠାପାଲି ଏରିଆ ଆପଣମାନେ ଗୁଟେ ଦିନରେ କଭର କରିଦେବେ। ଅଇଁଠାପାଲି ଏରିଆ ଆଉ ମଝିରେ ଆପଣଙ୍କ ICICI bank ଯେନ୍ ଥିଲା, ହେଇ ସାଇଡ଼୍ରେ ଯେନ୍ ହଉଛେ, ଜଷ୍ଟ ଅଇଁଠାପାଲି ଛକର ପଛକେ ଗୁଟେ ମୁଇଁ ଆପଣଙ୍କୁ ଆଗକେ ଗଲେ ଦେଖାମି, ସେଇ ଜାଗାରେ ବି ଆପଣମାନେ ଦର୍ଶନ କରିପାରବେ। ଆଉ ଇ ଜାଗାରେ କାଫି ଭିଡ଼ ହେସି ଆଉ କାଫି ଟାଇମ୍ ବି ଲାଗ୍ବା। ଆଉ ୟାର ଏବେ ଇଣ୍ଟେରିୟରଟା ମୁଇଁ ଯେହେତୁ ଭିତରକେ ପଳେଇ ଆସିଲିନ, ଏ ଦେଖୁନ୍, ବହୁତ ସୁନ୍ଦର, ବହୁତ ବଢ଼ିଆ, ବହୁତ ବଢ଼ିଆ ଡିଜାଇନ ଆଉ ୟୁନିକ୍ ଡିଜାଇନ ବି କରାହେଇଛେ। ଆଉ ଦେଖୁନ୍, ଷ୍ଟାର ମାନେ କରାହେଇଛେ, ସାଇଡ଼୍ରେ ଆମର୍ ଯେନ୍ ଅନ୍ତରୀକ୍ଷ ଯାତ୍ରୀ ଅଛନ୍, ସେମାନଙ୍କର ବି ଦିଆ ହେଇଛେ ଷ୍ଟାଚୁ। ଆଉ ମେନ୍ ଆଟ୍ରାକ୍ସନଟା ହଉଛେ ଇନର୍ ଯେନ୍ ଦେଖୁନ୍ ବିକ୍ରମ ଲ୍ୟାଣ୍ଡରଟା କରାହେଇଛେ, ଯେନ୍ ସ୍ପେସ୍ରେ ଆମେ ଚନ୍ଦ୍ରପୃଷ୍ଠରେ ଯେନ୍ଟା କି ସେ ଓହ୍ଲେଇଥିଲା। ଆଉ କାଫି ବଢ଼ିଆ ସୁନ୍ଦର ଆଉ ଏକୁରେଟ୍ ବି ବନା ହେଇଛେ ସେ ଜାଗାଟା। ତ ଇ ଜିନିଷଟା ଆଉ ଯେତେ ବି ଛୁଆମାନେ ଇନକେ ଆସବେ, ବଡ଼ ଲୋକମାନେ ଆସବେ, କାଫି ଜିନିଷ ଦେଖିବେ ଆଉ ଶିଖବାର୍ ଲାଗି ବି ଇମାନଙ୍କୁ ମିଲବା। ତ ମତେ ତ ବହୁତ ବଢ଼ିଆ ଲାଗଲା। ଆଉ ସମ୍ବଲପୁରରେ ଫର୍ଷ୍ଟ ଯଦି ଆପଣମାନେ ମତେ କହେବେ ଡିସାଇଡ଼୍ କରବାର୍ ଲାଗି, ତାହେଲେ ମୁଇଁ ନିଶ୍ଚିତ ଭାବରେ ଆମର୍ ଫାଟକକେ ଦେମି, କାରଣ ୟୁନିକ୍ ଡିଜାଇନ ହେଇଛେ ଆଉ ବହୁତ ସୁନ୍ଦର ବି କରାହେଇଛେ। ଆଉ ଗୁଟେ ଜିନିଷ, ବାହାରେ ଯେନ୍ ଆପଣଙ୍କୁ ରକେଟ୍ ଟାଇପ୍ର ବନେଇଛନ୍, ସେଟା ଅପ୍ ଡାଉନ୍ ବି ହେସି। ବାକି ମୁଇଁ ଏବେ ଯେନ୍ ଭିଡ଼ିଓ ବନେଇଛେ, ହେତେଲେ ନାଇଁ ହଉଥାଇ। ଭାଇ, ଆପଣମାନେ ଯେତେବେଳେ ଯିବେ ସନ୍ଧ୍ୟାରେ, ଲାଇଟିଂ ବଗେରା ଲାଗିଥିବା, ଆପଣଙ୍କୁ ସେ ଜିନିଷ ଦେଖବାର୍ ଲାଗି ମିଲବା। ଆଉ ଏବେ ଦେଖୁନ୍, ଆପଣମାନେ ଦେଖିପାରୁଛନ୍, ଇଟା ଅଇଁଠାପାଲି ଏରିଆ ଏ। ଆଉ ଅଇଁଠାପାଲି ଛକେ ଛକେ ଜେନେରାଲି ହେସି। ଆଉ ଇ ଜାଗାରେ କାଫି ବ୍ଲୁ କଲର୍ରେ ଯେନ୍ ଡିଜାଇନଟା କରାହେଇଛେ, ବହୁତ ସୁନ୍ଦର କରାହେଇଛେ। ଆଉ ଏବେ ଯେନ୍ଟା ଦେଖିପାରୁଛନ୍, ଇଟା ହଉଛେ ଆମର ଧନକଉଡ଼ାର ଏ। ଆଉ ଧନକଉଡ଼ା ବି ଯେନ୍ ପଡ଼ିଆ ଅଛେ, ପଡ଼ିଆର ମଝାମଝି କରାହେଇଛେ। ଆଉ ଗୁଟେ ବି ଜିନିଷ କହିଦଉଛେଁ, ଧନକଉଡ଼ାରେ ଏଥର ରାବଣ ପୋଡ଼ି ହେବା। ରାବଣ ପୋଡ଼ି ଜେନେରାଲି ଦଶମୀ ଦିନ ହିଁ ହେସି, ଲାଷ୍ଟ ଦିନ, ଯେନ୍ଟାକି ମଙ୍ଗଳବାର ଦିନ ପଡୁଛେ। ତ ଧନକଉଡ଼ାରେ ଆମର ହେବା ରାବଣ ପୋଡ଼ି, ଆଉ ଗୁଟେ ରାବଣ ପୋଡ଼ି ହେବା ମୋଦିପଡ଼ାରେ, ଆଉ ଗୁଟେ ରାବଣ ପୋଡ଼ି ଆମର ହେସି ଦଲେଇପଡ଼ା ଯେନ୍ ଅଛେ ଆନିକଟ, ସେଇ ଘାଟେ ହିଁ ହେସି। ତ ଆପଣମାନେ ରାବଣ ପୋଡ଼ି ଜେନେରାଲି 7:30ରୁ 8 ଭିତରେ ହେସି। ତ ଆପଣଙ୍କୁ ଯେନ୍ଟା ପାଖ୍ ହେବା, ଯେନ୍ଟା ଆପଣଙ୍କୁ ଭଲ୍ ଲାଗ୍ବା ଦେଖବାର୍ ଲାଗି, ସେ ଜାଗାକେ ଆପଣମାନେ ପହଞ୍ଚିକି ଯେନ୍ ରାବଣ ପୋଡ଼ିର ବି ମଜା ନେଇପାରବେ। ତ ଏନ୍ତେ କିଛି ଅଛେ। ମତେ ତ ବହୁତ ବଢ଼ିଆ ଯେତ୍କି ବି ଡିଜାଇନ କରାହେଇଛେ ସମ୍ବଲପୁରରେ, ବହୁତ ବଢ଼ିଆ ଲାଗଲା। ଆପଣଙ୍କୁ କେନ୍ତା ଲାଗଲା, ମତେ କମେଣ୍ଟ କରବେ। ତାହେଲେ ଭାଇମାନେ, ମୋର୍ ଭିଡ଼ିଓକେ ମୁଇଁ ଇନୁ ରଖୁଛେଁ। ଆଉ ଆପଣଙ୍କୁ ପୂଜା କେନ୍ତା ଲାଗଲା, ଆମର୍ ମେଢ଼ ସମ୍ବଲପୁରର କେନ୍ତେ ଲାଗଲା, କେନ୍ତେ କିରି ଯିବେ ଆଇବେ, ସବୁ ତ ଆପଣଙ୍କୁ ଡିଟେଲ୍ସ ବତେଇଦେଲି। ଆଉ ଫେର୍ ନୂଆ ଜାଗାରେ, ନୂଆ ଭିଡ଼ିଓରେ, ନୂଆ କିଛି ଇନଫର୍ମେସନ୍ ସାଙ୍ଗେ ଫେର୍ ଭେଟ ଘାଟ ହେମା। ତବ ତକ ଲାଗି ନମସ୍କାର, ଧନ୍ୟବାଦ।